ହ୍ୟାଲୋ ସାଙ୍ଗମାନେ, ସମକୁ ମୋର ଜୁହାର। ତ କାଲି ତ ମୁଇଁ ଅଧା ଭିଡ଼ିଓ କରିଥିନି, ତ ଆଜି ମୁଇଁ ପୁରା ଦେଖଉଛେଁ। ତ ଏଟା ଦେଖୁନ୍, ତାର୍ ନାଁ କାଣା ଯେ କହେମି ମୁଇଁ। ତ ଗାଇସ୍, କରଞ୍ଜି ଟା କେନ୍ତା ଦିଶୁଛେ, ଟିକେ ଟିକେ ମୁଣ୍ଡି ମାନେ ଅଛେ, ଏଟା କେନ୍ତା ଦିଶୁଛେ, ତ ସେ ହିସାବେ ତାର୍ ନାଁଟା ଅଛେ। ତ ପାନି ପକାଲେ କେନ୍ତା ଦିଶୁଛେ ଯେ ଦେଖୁନ୍, କେନ୍ତା ତାର୍ ଆକାର ହେସି ଯେ ପୁରା ମନ୍ଦିର ଟାଇପ୍ ର ହେଇଯାଏସି, ପୁରା ବୁଝି ହେଇଯାଏସି, ପୁରା ଖତରା ଦିଶୁଛି। ପୁରା ସେ ଭିଡ଼ିଓ କରମି। ତ ଦେଖେଇ ଦଉଛେ ଆପଣଙ୍କୁ, ତାର୍ ନାଁ ବି କହିଦେମି। ତାର୍ କାଁ କାଁ କାମ୍ ହେସି ଯେ ତ ମୁଇଁ ନେକ୍ସଟ ଭିଡ଼ିଓରେ କହିଛେଁ। ତ ଏଇଟା ସଦା। ତ ଘରେ ଏଇଟା ରଖିଥିଲେ ବହୁତ ଉପକାର ହେସି। ଆପଣମାନେ ବି ଯେନେ ପାଉଛନ୍ ଆନୁନ୍ ଆର୍ ରଖୁନ୍। ଆମର୍ ଘରେ ବି ଅଛେ। ଆର୍ ଦେଖୁନ୍ କେନ୍ତା ଦିଶୁଛେ, ପୁରା ମଞ୍ଜି ଟାଇପ୍ ର ହେଇଯାଇଛେ। ଆର୍ ତାର୍ ନାଁ ହଉଛି ସପ୍ତଫେଣୀ ଫଲ୍। ତ ତାର୍ ମୁଣ୍ଡି ମାନେ ତ ଦେଖିଥିବେ କେନ୍ତା ସପ୍ତଫେଣୀ।